ହ୍ୟାଲୋ ଗାଇସ୍, ହଁ, କାଁ ବୋଲୁଥିଲୁ? ହଁ, କାଁ କରୁଛୁ? ବସିଯା, କହ। ହଁ, ମୋର୍ ଭେଣେଇ କେତେବେଲେ ଆଇବେ? ବେଲେ ଆଉ ଆସବେ। ସକାଲେ ଆଇମି କହୁଥିଲେ ଯେ। ଆରେ, ତାକର୍ ଖେତ୍ ଖଲାର କାମ୍ ଅଛେ ପରେ, ଜୁତା ଜୁତି କରବେ, ପାଏନ୍ ପୁନା ଧରାବେ, ବେଲେ ନି ଆଇବେ କେଁ କହ ତ? ଇମା ହେନ୍ତା କରସନ୍ ତ, ଆଇମି ବୋଲସନ୍ ନା ଆସନ୍ ଠିକ୍ ଟାଇମ୍ କେ। ମତେ କହେଲେ ସକାଲୁ ଆସିଯିମି କହେଲେ, ଅବ୍ ତକ୍ ନୁହେଁ ଆସନ୍ ସେ। ଏ ବୁଆ, ତୁଇ କାହିଁ ଏତେ ତୋର୍ ଭେନେଇକେ ଖୁଜୁଛୁ? ହେଟା ଆମର୍ ଶାଲୀ ଭେନେଇର କଥା, ତୁଇ ନାଇଁ ବୁଝୁ। କାର୍ କଥା ରେ ମୁଇଁ ନାଇଁ ବୁଝେଁ? ତୁଇ ନାଇଁ ବୁଝତ ଥାଇ ରେ। ମୁଇଁ ଯାଉଛେଁ, କଲ୍ କରମି ଭେନେଇକେ କେତେବେଲେ ଆଇବେ। ମୋର୍ ଘରଟାକେ ମୁଇଁ ଯେତେ ନାଇଁ ଖୁଜବାରି, ହେତେ ଖୁଜୁଛେ ରେ, କାଁ ହେଲା ଯେ? ଜିନ୍ଦାବାଦ, ଜିନ୍ଦାବାଦ, ଶଶୁର ଘର ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ, ଶଶୁର ଘର ଜିନ୍ଦାବାଦ। କେନ୍ତା ପଲେଇ ଆଇଲ ଗୋ ତୁମେ? କେନ୍ତା ପଲେଇ ଆଇଲି? ଜିନ୍ଦାବାଦ, ଜିନ୍ଦାବାଦ, ଶଶୁର ଘର ଜିନ୍ଦାବାଦ। କେନ୍ତା ପଲେଇ ଆଇଲ ଗୋ ତୁମେ? କେନ୍ତା ପଲେଇ ଆଇଲି? କାଣା ମୁଇଁ ନାଇଁ ଆସିପାରେ କେଁ? ମୋର୍ ଶଶୁର ଘରକେ ମୁଇଁ ଆସି ନାଇଁ ପାରେ? ଶଶୁର ଘରକେ ଆସି ନାଇଁ ପାରେ? ଇ ସାଙ୍ଗେ ସାଙ୍ଗ? ସାଙ୍ଗେ ସାଙ୍ଗ? ଇ ବା, କେତେ? ଆରେ, ଅଧା ଘଣ୍ଟା ଲାଗୁଛେ ଏନ୍କେ ଆସବାର୍ କେ ପୁରେ। ତୋନୁ ଫୋନ୍ ଫାନ୍ କରିଥିଲା ଯେ ଆଇଲ କାଏଁ? ହଁ, ଫୋନ୍ କରିଥିଲା। ଆକ୍ଚୁଆଲି ନାଇଁ, କାଣା ଗୁଟେ ଅର୍ଜେଣ୍ଟ ଅଛେ, ଭେନେଇ ଟିକେ ଜଲଦି ଆସ ବଏଲା ବେଲେ ନାଇଁ କେଁ, ମୁଇଁ ଏଟା ଖେତେ ନାଇଁ କେଁ, ଏଟା ସେ ଖେତ୍ ଜୁତଉଥିଲି। ଆଉ ନାଇଁ ରେ ବା, ଶଶୁର ଘରକେ ଯିବାରଟା ନାଇଁ କେଁ ଫାର୍ଷ୍ଟ ପ୍ରାୟୋରିଟି ବୋଇଲି। ଆର୍ ତ ଗାଡ଼ିଟା ଧରଲି ନାଇଁ କେଁ, ଦୁଇ ତିନିଟା ପିଲା ଯୁଗେଇ ଦେଇଛେଁ, ବାବୁ ତୁମେ ଖେତ୍ ଫେତ୍ ଜୁତେଇ ଜୁତା ଦେବ, ଆଇଲେ ପଇସା ଦେମି ବୋଲଛେ, ଆର୍ ତ ଆଇଛେଁ ଆଉ କାଣା। କାଏଁ କାମ୍ ଟା ଏନ୍ତେ ଅଛେ ଯେ ଟୁକେଲଟା ଡାକି ପକାଲା ଯେ ତୁମର କାମ୍ ବୁତା ଛାଡ଼ି ତୁମେ ପଲେଇ ଆଇଛ କହ ତ? ଆଗୋ ଗୁଟେ ଶାଲୀ ଗୁଟେ ଡାକିଦେଲା ଯେ କାଏଁଟା ହେଇଗଲା? କୋ, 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 ଶାଲୀ। ମୁଇଁ ତ ଡାକଲେ ନାଇଁ ଆସ। ଶୁନ, ତୁଇ କେବେ ଡାକିଛୁ ଆର୍ ମୁଇଁ ନାଇଁ ଆସିବି? ନାଇଁ ଆସି ଗୋ, ବାହାନା ନାଇଁ ବନ, ବୁଝଲ ତ, ହଜାରେ କାମ୍ ବତେଇ ଦେସ ତୁମେ। ଯେ, କାହିଁ ଗଲା? ସୋନୁ କାହିଁ ଗଲା? ଘରେ ଅଛେ। ଏ ଭାତ! ଗୋ ଭେନେଇ, ତୁମେ କେତେବେଲେ ଆଇଲ? ଭଲେ ତା ରେ ଶାଲୀ, ଭଲେ ତା, ଭଲେ ତା। କେତେବେଲେ ଆଇଲ? ଇହାଦେ ତ ଇଟା ଅଧା ମିନିଟ୍ ବି ନାଇଁ ଆଇଛେ ରେ। ବସ, ବସ। ହଁ, ବସ ମା, ବସ ରେ, ବସ, ବସ, ବସ। ବସ। କାଣା ଟା କାମ୍ ପଡଲା ଯେ ଡାକି ଦେ, ହେଟା ପହେଲା ମତେ ବତା ତ। ଏଗୋ, ଏଟା ଆମର୍ କଥା ଏ, ତୁଇ ନାଇଁ ଜାନୁ। ବୁଆ ଗୋ। ହଗୋ। ହଁ। ଇଟା ମତେ ନାଇଁ କହବାର୍। କାଁ କଥା ଯେ ତୁମେ ହେଲେ ମତେ କହ ତ। ମୁଇଁ ବି କେନ୍ ଜାନଲି ନ ଯେ କାଁ କଥା ଯେ। ଆଏଁ? ବୁଆ ଗୋ, କାଁ କଥା ଯେ ବୁଆ ନାଇଁ କହନ, ମତେ କହି ନାଇଁ ହୁଏ ନାଇଁ କେଁ? ଅବଶ୍ୟ ମତେ କହେଲେ କାଣା ମୁଇଁ ତତେ କହେମି? ଜାନିଛ ଗୋ ତୁମେ, ନାଇଁ ଜାନଲା ଲେଖେନ୍ ହଉଛ। ଅବଶ୍ୟ ମତେ କହେଲୁ ନ ବୋ। ଆରେ ତତେ କାଣା ଜାନବାର ଅଛି? ହଁ ତ। ତୁଇ ଚାଉଲ୍ ପାଛିରବାର ଲୋକ୍, ତୁଇ ଚାଉଲ୍ ପାଛିରବୁ, ଭାତ୍ ରାନ୍ଧବାର ଲୋକ୍, ଭାତ୍ ରାନ୍ଧବୁ। ତୁଇ ହେତି ମୁଣ୍ଡ ଖିଲେଇ କରି ନାଇଁ କେଁ, ତୁଇ ତୋର୍ ମୁଣ୍ଡକେ ଗରମ ନାଇଁ କର, ବୁଝଲୁ? ବେଲେ ତୁମର କହେବାର ମତଲବ ମୁଇଁ କିଛି ନାଇଁ ଜାନତି। ତୁମେ କାଁ କାଁ କଥା ଲାଗିଛ ଦୁଇଟା, କାଁ କାଁ ହେଲା ଯେ ଦେଖା କାଁ କାଁ ହେଇଛ? ଆବୋ ସେ ଶାଲୀଟେ, ମୁଇଁ ଭେନେଇଟେ, ତାର କିଛି ଗୁଟେ କାମଟେ ପଡିଥିବା, ଆଇଛେ ଭେନେଇ। ହଁ, ହଁ, ମତେ କାହିଁ କହେବ? ତୁମର ଇନୁ ବସବାରଟା ହିଁ ବେକାର ଆଏ ଗୋ। ସୋ ସୋ ସୀତା ନାନୀ ହେଇଛେ, ସୋ ସୋ ତୁମର କନିଆ ହେଇଛେ। ଦେଖଲୁ? ତୋର୍ ନାନୀ ଏନ୍ତାଟା ବୋ। ଟିପି ନା କେରା। ଦେଖି କାଣା କଥା ବୋଧେ କହିଦେବୁ, ହେନ୍ତେ ଉଡ଼ି ଦେସି, ଜାନିଛୁ? କାଁ କରବୁ? ଇ ପାଗଲି ମା ଆଜିକେ କିନି ମୋର୍ ମୁଡ଼େ ବସେଇ କରି ନାଇଁ କେଁ? ଏତେ ବରଷ ହେଲାନ ଅଛେଁ, ବୁଝଲୁ? ହେଁ? ଯେତେବେଲେ ଦେଖବୁ ଖାଲି ଚବଡ଼, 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 ଚବଡ଼। ଯେତେବେଲେ ଦେଖବୁ ଖାଲି ଚବଡ଼, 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 ଚବଡ଼। ତୁମେ ତ ତାକେ ଡରେ ଧମକେ କନି ରଖି ନି ପାରବାର ଗୋ। ହଁ, ଛାଡ଼ ସେ କଥା। ଯେ କାଁ ହେଲା ଯେ ମତେ ଡକେଇଛୁ ଯେ ହେ କଥାଟା କହ। ଇ ତୋର୍ ଭେନେଇ ଅଛେ, ତୁଇ ଚିନ୍ତା ନା କର। ତୋର୍ ସାଙ୍ଗେ ନାଇଁ କେଁ ସବୁବେଲେ ଠିଆ ହେଇଥିବା। ଇଟା ଗୁଟେ କାଣା? ଇଟା ମୋର୍ ଲାଗି ଗୁଟେ ସାମାନ୍ୟ କଥାଟେ। ଆଗୋ ଭେନେଇ, ତୁମେ କେତେ ଭଲଟା ପୁରା। ହଁ ରେ, ମୁଇଁ ବହୁତ ବଢ଼ିଆ ପୁରା। ଚલો ସେ ଘରକେ ଯିମା। ହଁ, ହଁ, ଯା, ହଁ, ଯା। ବାପା ହେବି, ବାପା ହେବି, ବାପା, ମୁଁ ବାପା ହେବି, ବାପା ହେବି, ମୁଁ ବାପା ହେବି, ବାପା ହେବି। ପାଗଲ ପୁଗଲ ହେଇଗଲୁ ନା? ଛୁଆଟେ ହେଇଛୁ, ବାପା ହେମି, ବାପା ହେମି ଖାଲି ବୋଲୁଛୁ। ତୋର ଛୁଆ ବୁଦ୍ଧି ଟିକେ ବି ନାଇଁ ଗଲା ରେ ବାବୁ। ଖାଲି ବଡ଼ ହେଲେ ଖାଲି ବାପା ହେସନ୍। ତୁମେ ମତେ କେନ୍ତା ବାପା, ବାପା କହେସ? ମୁଁ ବାପା ହେବି, ବାପା ହେବି। ନା କହେ ମୁଇଁ, ତୋତେ ମୁଇଁ ପ୍ୟାର ସେ ବାପା କହେସି। ଏ ବାପା, ତୁମେ ମତେ ବାବା ବୋଲସ? ହଁ। ମୁଇଁ ତମକୁ ବାବା ବୋଲସି? ହଁ। ମୋର୍ ନାନୀ ବି ତମକୁ ବାବା ବୋଲସି? ହଁ। ମୋର୍ ନାନୀ କିଏ ବାବା ବୋଲସି ଗୋ? ଆରେ ଭକୁଆ, ତୋର ଛୁଆ ବୁଦ୍ଧି ନାଇଁ ଗଲା। ଆରେ ବାବା, ନାନୀ କି କିଏ ଗୋଟେ ବାପା କହୁଥିଲା ନାଇଁ? ଛାଡ଼, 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 ତୋତେ କେତେ ବୁଝାମି ମୁଇଁ, ଚାଲ। ବାପା। ହଁ ରେ ମା। ବାପରେ, ଇ କାଜ୍ କେତେବେଲ୍ ଯାଏ କରୁଥିବ କହ ତ? ଦିଅ, ଭାତ ତ ରାନ୍ଧମି ଇଆଡ଼େ। ଇଟା ସରଲା ନ ପରେ ନେଉଥିଲି ଯେ। ଶୁନ ତ, ଘରକେ କିଏ ଆସିଛେ କାଁ? ଚିଲ୍ଲା ଗଗା ଶୁଭୁଛେ ଯେ। କିଏ ଏଟା? ଓ, ତୁମର ଜୁଏଁ ଆସିଛନ୍। ଓ, ହେନ୍ତା ଏ? ହଁ। କୁହା ନାଇଁ, ବୁଲା ନାଇଁ, କେନ୍ତା କରି ପଲେଇ ଆଇଲେ? କାଏଁ କାମ ପଡଲା ଯେ କିଏ ଜାନେ ଗୋ ବାପା, ତନୁ ଡାକିଛେ ଫୋନ କରିକରି, ବୁଝଲ? ଯେ ତାକର କାମ ଧାମ ସବୁ ଛାଡ଼ି କରି, ସେ ଚାଷ ବାଡ଼ି ଛାଡ଼ି କରି ପଲେଇ ଆଇଛନ୍, ଏଡ଼େ ରସିଆ ଯେ ମୋର୍, ନାଇଁ କହନ। ମୁଇଁ ଜାନିଛେଁ ଗୋ ଦିଦି, କାଇଁ ଆଇଛେ। କାଇଁ ଆଇଛେ ରେ? ଏ ଉପରବାଲା ତୋତେ ମୋର୍ ଲାଗି ଗଢ଼ିଛେ, ଚାହିଁ ଗଲେ ତୋର୍ ଚେହେରା ଆଁଖି ଝୁରୁଛେ। ମୋର୍ ଭେନେଇ ଭିକ୍ ମାଗି। ଇ ଯାହା ହେଲାନ, ଛୁଆ ବୁଦ୍ଧି ଟିକେ ବି ନାଇଁ ଯେ। ଏ ଶୁନ ତ ରେ ମା, କାଇଁ କାମ ଥିବା, ହେଥିଲାଗି।